ତାଙ୍କର ସାହାରା ଟିକେ ଆମର ଉପରେ ତ ଅଛେ। ହଁ ସଖା। ତ ସେଇ ମା ଆମର ଡାକ ଶୁନବେ। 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 ଡାକି ଦିଅ। ତ ବାବୁ ହୋ, ମା ତାରା ଆରତି ବେଲେ ଶଙ୍ଖ ଘଣ୍ଟ ବାଜୁଥାଉ ମା, ବାଜୁଥାଉ। ମା ତୋର ଆରତି ବେଲେ ଦେବୀ ମନ୍ତ୍ର ଶୁଭୁଥାଉ ମା, ଶୁଭୁଥାଉ। ମା ଗୋ! ମା, ମୋର୍ ମା ଗୋ। ମା ତୋର ଆରତି ବେଲେ ଶଙ୍ଖ ଘଣ୍ଟ ବାଜୁଥାଉ, ମା ବାଜୁଥାଉ। ମା ତୋର ଆରତି ବେଲେ ଶଙ୍ଖ ଘଣ୍ଟ ବାଜୁଥାଉ, ମା ବାଜୁଥାଉ। ମା ତୋର ଆରତି ବେଲେ ଶଙ୍ଖ ଘଣ୍ଟ ବାଜୁଥାଉ, ମା ତୋର ଆରତି ବେଲେ ଦେବୀ ମନ୍ତ୍ର ଶୁଭୁଥାଉ। ତୋର ମହିମା ଗାଇ ଗାଇ ମା ସମଲେଇ ମା, ତୋର ଭଜନ ଗାଇ ଗାଇ ମା ସମଲେଇ ମା, ତୋର ପୁରାଣ ଗାଇ ଗାଇ ମା ସମଲେଇ ମା, ତୋର ଭଜନ ଗାଇ ଗାଇ ମା ସମଲେଇ ମା, ମା ଗୋ, ମା। ତୋର ପାହା ତଲେ ମରି କରି ତରି ଯିମି ମା, ଏତିକି ତ କରୁଣା। ତୋର ମହିମା ଗାଇ ଗାଇ ମରି ଯିମି ମା, ଏତିକି ତ କରୁଣା ହେଉ ମା, ଏତିକି ତ କରୁଣା ହେଉ। ତୁଇ ତ ଦେଇଛୁ ସାରି ସୁର ମତେ, ତୁଇ ତ ଦେଇଛୁ ସାରି ସୁର ମତେ, ଗେଲପୁଆ ବୋଲି ମା ଗୋ ମୋର୍ ମା। ଦୁଃଖ ବି ଗାଉଛେଁ, ସୁଖ ବି ଗାଉଛେଁ, ଦୁଃଖ ବି ଗାଉଛେଁ, ସୁଖ ବି ଗାଉଛେଁ, ମମତାମୟୀ ଗୋ ଧରି ତୋ ନାଁ। ତୁଇ ତ ଦେଇଛୁ ସାରି ସୁର ମତେ, ତୁଇ ତ ଦେଇଛୁ ସାରି ସୁର ମତେ, ଗେଲପୁଆ ବୋଲି ମା ଗୋ ମୋର୍ ମା। ତୋର ମହିମା ଗାଇ ଗାଇ ମା ସମଲେଇ ମା, ତୋର ଭଜନ ଗାଇ ଗାଇ ମା ସମଲେଇ ମା, ମା ଗୋ ମା। ତୋର ପାହା ତଲେ ମରି କରି ତରି ଯିମି ମା, ଏତିକି ତୋର କରୁଣା। ତୋର ପାହା ତଲେ ମରି କରି ତରି ଯିମି ମା, ଏତିକି ତୋର କରୁଣା ମା, ଏତିକି ତୋର କରୁଣା ହେ। ତ ବାବୁରେ, ତ ସେଇ ମା ଆମର ଡାକ ଶୁନଲେ କେଁ ବୋଲୁଛେ? ହଁ, ହଁ। ମା ଡାକ ଶୁନବେ କେରେ ବୁଆ। ଆଚ୍ଛା। ବିପଦ ଉପରେ ବିପଦ ଘଟେଇ ନଉଛ। ଆଚ୍ଛା, କାଣା ହଉଛେ ବାବୁରେ? କେନ୍ତା ହେଇଛେ? ହଁ। ତ ସଖା ହୋ। ଆଚ୍ଛା। ତ କାଣା ହେଇଛେ ଜାଣିଛ? କେନ୍ତା ହେଇଛେ? ତ ସେହି ମା ଆମର ଡାକ କାଏଁ ଯେ ନି ଶୁନବେ ରେ ବାବୁ? ହଁ, ହଁ। ଯେ କି 10 ମାସ ଗର୍ଭ ଧରିକରି ଜନ୍ମ ଦାନ କରିଛେ ରେ ବାବୁ। ଆଚ୍ଛା। ତ ସେହି ମା ଆମର ଡାକ ନି ଶୁନବେ? ହଁ। ତ ବାବୁରେ, ଯଦି ଗୁଟେ ଛୁଆ ତ ମା ଆଶା କାଣା ରଖିଥିସନ୍ ମା ବାପା ଗୁଟେ ଛୁଆ ପାବାର୍ ଲାଗି? ଗୁଟେ ପୁଣ୍ୟ କରବା, ଗୁଟେ କାର୍ଯ୍ୟରେ। ଆଚ୍ଛା ରେ ବାବୁ, ଗୁଟେ ଛୁଆ ଉପରେ କାଣା ରଖିଥିସନ୍? ଯଦି ଗୁଟେ ପୁଅ କାହାର ଯେ ନରୁଥିସନ୍ ମା ବାପା ରେ ବାବୁ, ଯଦି ଆମେ ନାଇଁ ପାରମା, ନାଇଁ ଧରମା, ତମେ ବୃଦ୍ଧ କାଲେ ରେ ବାବୁ, ଏହି ଆମର ଛୁଆ ଆମର କାର୍ଯ୍ୟରେ ଲାଗବା। ତ ଆମକେ ରେ ବାବୁ, କିଛି ପୁଣ୍ୟ ରାସ୍ତା ଦେଖାବା, କିମ୍ବା ତ ଆମର ସପ୍ଲେ ଟିକେ କରବା। ଆମର ଖନ୍ଦେ ଖାଟେ ବୁଇନି କରି ସଂସ୍କାର କରବା। ହଁ। ପୁଣ୍ୟ ଖାଇଥିସ। ତ ବାବୁରେ, ଏତେ ଭାବିକରି ଗୁଟେ ଛୁଆ ପାଇଥିସନ୍। ହଁ, ହଁ। ଯଦି ସେ ଛୁଆ ଯଦି ନାଇଁ ମାନୁଛେ ବୋଲେ କାଣା ହେବା ରେ ବାବୁ? ଦୁଷ୍ଟ ହେଇଯିବା। ମା ବାପାର ଜୀବନ କେନ୍ତା ଲାଗୁଥିସି ଜାଣିଛ? ପୁରା କାନ୍ଦି ଯିବେ, ରୁଦ୍ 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 ହେଇଯିବେ। ତ କାଏଁ ବୋଲୁଛନ୍? ହଁ। ସେହି କଥା କେ ରେ ବାବୁ, ମନେ ପକେଇ ଦଉଛନ୍ ମା ବୁଆ କାଁ ବୋଲିକରି। କାଁ ବୋଲିକରି? ଆରେ ମା ମା ବୋଲି ଆସୁରେ ଦୌଡ଼ି, ମା ମା ବୋଲି ଆସୁରେ ଦୌଡ଼ି, କୁଲେ ଚଢ଼େସୁ ଯୁଗାଡ଼ି, ହେଟା ତ ସେ ଗର୍ଭଧାରୀ। ରେ ମୂଢ଼ ମନ ଦେଲୁ କେ ତୁଇ ପାସିରି। ତ ବାବୁ, ତୁମର ମା ବାପାର ସେବା କାଏଁ ତମେ ନାଇଁ କରବାର୍? ଏନ୍ତା ଦୁଷ୍ଟ ହେଲେ କିଏ କରବା? ଆଚ୍ଛା। ହଁ। ବାବୁରେ, ପିତା ମାତା ଠାରୁ ବଡ଼ ଦେବତା କିଏ ଅଛି ରେ ବୁଆ? ସେ ନିଜେ ହିଁ ମା ବାପା। ହଁ ତ ରେ ବାବୁ, ସେଥିର୍ ଲାଗି କାଁ ବୋଲୁଛନ୍? ଆରେ ମା ମା ବୋଲି ଆସୁରେ ଦୌଡ଼ି, ମା ମା ବୋଲି ଆସୁରେ ଦୌଡ଼ି, କୁଲେ ଚଢ଼େସୁ ଯୁଗାଡ଼ି, ହେଟା ତ ସେ ଗର୍ଭଧାରୀ। ରେ ମୂଢ଼ ମନ, ହେଟା ତ ସେ ଗର୍ଭଧାରୀ। ତ ବାବୁରେ, ତମେ କେନ୍ତା ତୁମର ମା ବାପାର କଥା ନାଇଁ ବୁଝି ପାରୁଛ? ତ କାଏଁ ବୋଲୁଛନ୍ ମା ବାପା? ଆରେ ମା ମା ବୋଲି ଆସୁରେ ଦୌଡ଼ି, ମା ମା ବୋଲି ଆସୁରେ ଦୌଡ଼ି, କୁଲେ ଚଢ଼େସୁ ଯୁଗାଡ଼ି, ହେଟା ତ ସେ ଗର୍ଭଧାରୀ। ରେ ମୂଢ଼ ମନ, ହେଟା ତ ସେ ଗର୍ଭଧାରୀ। ହେଟା ତ ସେ ଗର୍ଭଧାରୀ। ରେ ମୂଢ଼ ମନ, ଦେଲୁ କେ ତୁଇ ପାସିରି। ତ ବାବୁରେ, ମା ବାପା ଯଦି କାଣା କରୁଥିସନ୍, ଯଦି ଗୁଟେ ଛୁଆ ଯଦି ରୁଷିଗଲା, ତାକେ କାଁ ବୋଲି ଖୁଆଉଥିସନ୍? କାଁ ବୋଲି ଖୁଆଉଥିସନ୍? ତ ବାବୁରେ, ଗିନା ଗୁଟେ ନା ଭାତ ଟିକେ ଦେବେ, ତୁନ୍ ଟିକେ ଦେବେ, ଆର୍ କାଣା ବୋଲେ ଚିଟକେ ଚିଟକେ ଖୁଆଉଥିବେ କାଁ ବୋଲି ବୋଲି। ଜନ ମାମୁ କା? ହେ ଆ ଜନ ମାମୁ, ସରଗ ମୋର୍ ଶଶୀ, ମୋ ଧନ ଯାଇଛେ ରୁଷି। ହେ ଆ ଜନ ମାମୁ, ସରଗ ମୋର୍ ଶଶୀ, ମୋ ଧନ ଯାଇଛେ ରୁଷି। ଖା ବାପ ଧନ, ମୋର୍ ବିଶି କେଶନ, ଖା ମୋର୍ ହୃଦ ଚନ୍ଦନ। ତାରାରା, ତାରାରା। ଖା ବାପ ଧନ, ମୋର୍ ବିଶି କେଶନ, ଖା ମୋର୍ ହୃଦ ଚନ୍ଦନ। ହେ ତୁଇ ସିନା ବାପ, ମୋର୍ ଜୀବ ଜୀବନ, ତୁହି ପାପ ତୁହି ପୁଣ୍ୟ। ବାଲି ଗୁଡ଼ି ମାଟି କିଛି ନାଇଁ ବାରି, ବାଲି ଗୁଡ଼ି ମାଟି କିଛି ନାଇଁ ବାରି, କାନି ପତେ ଦିଏ ଝାରି, ହେଟା ତ ସେ ଗଦ ଭାରି। ଏ ବୁଢ଼ା ମନ ଦେଲୁ କେ ତୁଇ ପାସିରି, ହେଟା ତ ସେ ଗଦ ଭାରି। ଏ ବୁଢ଼ା ମନ ଦେଲୁ କେ ତୁଇ ପାସିରି। ତ ବାବୁରେ। ହଁ। ସେଇ ମା କାଣାକେ ଭୁଲି ପାରବୁ କେରେ ବାବୁ? କେବେ ନୁହେଁ। 10 ମାସ 10 ଦିନ ଗର୍ଭେ ଧରିଥିବା। ଆଚ୍ଛା। କେତେ ଦୁଃଖ ଦେଇକରି ସେ କେତେ ଦୁଃଖ ସୁଖ ପାଇଥିବା। ହଁ ସଖା। ହଁ। ଆରେ କାଏଁ ବୋଲି କାନ୍ଦୁଥିସ ରେ ବାବୁ? କାଏଁ ବୋଲି କାନ୍ଦୁଥିସନ୍? ତ ଯେତେବେଲେ ଦୁଃଖ ଆସି ଯାଏସି ମା ବାପାର, ହଁ, ଯେତେବେଲେ ବିବାହ କରିଦେସନ୍ ରେ ବାବୁ, ହଏ। କେତେ ଲାଢ଼େ ଗେଲେ ତମକେ ଖୁଆଇ କରି ବଡ଼ କରସନ୍। ଛୋଟ ଥିବେ, ଛୋଟ ପାଲି କରି ବଡ଼। ହଁ ବାବୁ। ତ ମା ବାପା ଯେତେବେଲେ ବଡ଼ କଲା ବେଲକେ ତମକେ ଯେତେ ବିହା କରିଦେବେ, ହଁ, ତ ସେଇ ସମୟରେ କାଣା କରସ ରେ ବାବୁ? କାଣା କରମୁ? ତମର ମା ବାପାକେ କାଏଁ ବୋଲଥିସ? ମୋର ମା ବାପାକେ ପଛେ ରଖିଦେଇ କରି ଆମେ ଆଗେ ହଉଥିମୁ। ହଁ, ତମର ପରିବାରକେ ଧରିକିରି ଆଗେ ହେବ। ହଏ। ହେଲେ ଗୁଟେ କଥା ରେ ବାବୁ। ଆଚ୍ଛା। ତ ବିହା ହେବ ବୋଲେ ତମର ଶାଶ ଶ୍ୱଶୁରକେ କାଁ ବୋଲି କହେବ? ମା ବାପା। ଆର୍ ତମର ମା ବାପାକେ କାଁ ବୋଲି କହେସ? ବୁଢ଼ା ବୁଢ଼ୀ। ଆଚ୍ଛା। ହଁ। ଆଚ୍ଛା, ତମକେ ଜନମଜାତ କରିଛନ୍ ସେମାନେ ହେଲା ବୁଢ଼ା ବୁଢ଼ୀ। ଆର୍ ଯେନ୍ଟା ଆର୍ ତମର ଶାଶ ଘରର ହେଲା, ହଁ, ଶାଶୁ ମାନେ ଯେନ୍ତା ହେଲେ ମା। ମା ବାପା। ବଢ଼ିଆ କଥା ରେ ବାବୁ। ହଁ। ତ ସେଥିର୍ଲାଗି କାଣା କରିଛେ? ହଁ। ତ ମା ବାପା କାଏଁ ବୋଲି କାନ୍ଦୁଥିସନ୍? କାଁ ବୋଲି କାନ୍ଦୁଛନ୍ ପିଲା? ତ ବାବୁରେ, ପିଲା ଯଦି ଖରାପ ରାସ୍ତାରେ ଯାଉଛେ, ମା ବାପାକେ ନାଇଁ ପଚରୁଛେ, ଏଇ ଆଶାଟେ ରଖିକରି ବାବୁ। ବାସ୍, ବାସ୍। ପୁଅ ଗୁଟେ କାଥି ଲାଗି ପାଇଥିସନ୍ ଜାଣିଛ? ଏଟା ପୁଣ୍ୟ କରବାର ଲାଗି। ଏହି ଆମେ ଯେତେବେଲେ ଦୁର୍ବଳ ହେଇଯିମୁ, ନାଇଁ ପାରମୁ, ଏହି ମୋର ପୁଅ କାର୍ଯ୍ୟରେ ଲାଗବା। ଏବେ ବର୍ତ୍ତମାନ ତ ବାବୁରେ, ଶୁଣ ତ। ହଁ। ମୋର ବଡ଼ମା ଯେନ୍ ଡର ଦେଖୁଥିଲା, କେତେ ଦୁଃଖ ସୁସ୍ଥ ପାଇଲା। କିଏ ବୁଝି ପାରବା? ହେ ପିଲାଟେ ପାଇଥିଲା ବୋଲେ ଏବେ ତାକୁ କାନ୍ଦିଥିତେ। ସେ ଭଳିଆ ଜିନିଷଟେ ପିଲା ପାଇକି ଲାଭ ନେଇ, ସବୁ ଗତିରେ ମୁକ୍ତି ଅଛି। ତ ବାବୁରେ, ହଁ, କାଣା ହେଇଛେ ଜାଣିଛ? କେନ୍ତା ହେଇଛେ? ତ କାଁ ବୋଲି ତାର ମା ବାପା କାନ୍ଦୁଥିସନ୍? କାଁ ବୋଲି କରି? ଗୁଟେ ପୁଅ ଯଦି ମା ବାପାକେ ନାଇଁ ପଚରାଲା, ତ କାଁ ବୋଲି ବାବୁ କାନ୍ଦୁଥିସନ୍? ଆରେ କିମ୍ପା ବାପ ଧନ ମୋର ପାପ କରୁଛୁ। ଆରେ କିମ୍ପା ବାପ ଧନ ମୋର ପାପ କରୁଛୁ। ଆରେ ପଥକୁ କିମ୍ପା ତୁଇ ନାଇଁ ଚାହୁଁଛୁ। ଆରେ କିମ୍ପା ବାପ ଧନ ମୋର ପାପ କରୁଛୁ। ଆରେ ଜନମ କରିନ ତୋର ମାତା ପିତା। ଆରେ ଜନମ କରିନ ତୋର ମାତା ପିତା। ତୋର ମୁକ୍ତି ପଥ ବାପ ଚାହିଁ ବସିଛୁ। କିମ୍ପା ବାପ ଧନ ମୋର ପାପ କରୁଛୁ। କେତେ ଦୁଷ୍ଟ ନେଇଥିବା ପିଲା। ଆଚ୍ଛା। ଦୁନିଆକେ ହଲେଇ ଯାଉଛେ। ହଁ ରେ ବାବୁ। ହଁ। ତ ମା ବାପାର ପୁଅକେ ପଚରଉଛନ୍। ମା ବାପାକେ ନାଇଁ ପଚରାବାର ରେ ବାବୁ। ହଁ। ଏବେ କାଲର ପିଲାମାନେ। ସେଥିଲାଗି ତ ଦୁର୍ଘଟଣା। ତ ସେତେବେଲେ କାଁ ବୋଲି ସେ ବୁଢ଼ା ବୁଢ଼ୀ କାନ୍ଦୁଥିସନ୍? କାଁ ବୋଲି ରେ? ତ ବାବୁ ହୋ, ଆରେ କିମ୍ପା ବାପ ଧନ ମୋର ପାପ କରୁଛୁ। କିମ୍ପା ବାପ ଧନ ମୋର ପାପ କରୁଛୁ। ଆରେ ପଥକୁ କିମ୍ପା ତୁଇ ନାଇଁ ଚାହୁଁଛୁ। କିମ୍ପା ବାପ ଧନ ମୋର ପାପ କରୁଛୁ। ଜନମ କରିନ ତୋର ମାତା ପିତା, ଜନମ କରିନ ତୋର ମାତା ପିତା। ସଖା ହୋ, ଆରେ ତୋର ମୁକ୍ତି ପଥ ବାବା ଚାହିଁ ରହିଛୁ। କିମ୍ପା ବାପରେ ପାପ କରୁଛୁ। ଆରେ ପଥକୁ କିମ୍ପା ତୁଇ ନାଇଁ ଚାହୁଁଛୁ। କିମ୍ପା ବାପ ଧନ ପାପ କରୁଛୁ। ସଖା ହୋ, ଆରେ କାଏଁ ବୋଲି କାନ୍ଦୁଥିସନ୍? ଆରେ 10 ମାସ ଗର୍ଭେ ଧରିଣା। ଜନ୍ମ କରିଥିଲି ମା ଧନ ରେ, କି ବାପକେ ଭୁଲି ଗଲୁ ନା। 10 ମାସ ଗର୍ଭେ ଧରିଣା। ଜନ୍ମ କରିଥିଲୁ ମା ଧନ ରେ, କି ବାପକେ ଭୁଲି ଗଲୁ ନା। କଚାନେ ଶୁଇ ତତେ ସୁଖାନେ ଶୁଆନୁ, ଉଦାନେ ଶୁଇ ତତେ ସୁଖାନେ ଶୁଆନୁ। ତ ସଖା ହୋ, ସେ ଦୁଃଖର କଥାକେ ଭୁଲି ଯାଉଛୁ। ବାପରେ ପାପ କରୁଛୁ। ଆରେ ପଥକୁ କିପା ତୁଇ ନାଇଁ ଚାହୁଁଛୁ, କିପା ବାପା ଧନ ପାପ କରୁଛୁ। ତ ମା ବାପା ଏନ୍ତା କାନ୍ଦୁଥିସନ୍। ତ କାଣା ପୁଅକେ ନାଇଁ ପଡ଼େ? କାଁ ବୋଇଲ? ମା ବାପା ଏନ୍ତା କାନ୍ଦୁଥିଲେ ପୁଅକେ ପଡ଼ବା କି ନାଇଁ? ପୁଅ? ହଁ। ବୁଆ, କଥା କହେସୁ ଗା। ସେଥିର୍ ଲାଗି ରେ ବାବୁ, ଆଜକାଲର ପିଲାମାନେ କେବେ ଉନ୍ନତି ବେଶୀ ନାଇଁ କରିପାରେ। ସବୁବେଲେ ପଛିଆ। ମା ବାପାର ଆଶୀର୍ବାଦ ଯାହାର ଠାନେ ଅଛେ ରେ ବାବୁ, ହଁ, ଧୀରେ ଧୀରେ ବଢ଼ି ଯାସି। ଆର୍ ଯଦି ଆଶୀର୍ବାଦ ନାଇଁ ନ, ସେ ତ କହ ନାଇଁ ନା ଖେଲ ଖେଲବା। ହଁ ବାବୁ। ତ କାଣା ଗୁଟେ କହୁଥିଲ? କାଣା କହେମି ରେ ବୁଆ? ଆଜ୍ ନାଇଁ, କାଲ୍ ନାଇଁ, ପରସୁ ନାଇଁ, ଆମର ଇ ତୁସରା ଗାଁକେ କେନ୍ତା କରି ପଲେଇ ଆଇଛ ବୋଲଛେଁ। ଶୁନଲ? ହଁ ବାବୁ। ଆଜି ନାଇଁ, କାଲି ନାଇଁ, 2 ଦିନ ଭିତରେ ଆମେ ଭେକେସ୍ତି ନା। ଆଜି କେନ୍ତା ହଠାତ୍ ପଲେଇ ଆଇଲ ଆମର ତୁସରା ଗାଁ? ଆଚ୍ଛା, ତୁସରା ଗାଁ। ଲାଷ୍ଟ ପେଟ୍ରୋଲ ପମ୍ପ। ଆଚ୍ଛା। ସେ ଜାଗାକେ। ହଁ ବାବୁ। ହଁ। ଏଇ ତୁସରା ଗାଁରେ ଆମର ଭାବ ଅଛେ। ତମେ ତ ଜାଣିଛ, ଆମ ବନ୍ଧୁ ବର୍ଗ ସବୁ ଅଛନ୍। ହଁ, ହଁ। ତ ଆମର ଭାବ ଅଛେ ବୋଲି ଆସିଛୁ ରେ ବାବୁ। ଯେନେ ଭାବ ନାଇଁ, ହଁ, ତ ସେନେ କିଛି ଲାଭ ନାଇଁ। ଲାଭ ନାଇଁ। ତ ଏଇନେ ଗୁଟେ କଥା ଅଛେ। କାଁ ବୋଲି କରି? ଯଦି ଭାବ ନାଇଁ ଥିଲେ ସେନେ କିଛି ଲାଭ ନାଇଁ ଥାଏ। ତ ସେଇ ଭାବର କଥା କାଣା ଜାଣିଛ? ଭାବ ଅର୍ଥ କାଣା? ତ ବାବୁରେ, ଆରେ ଭାବ ଥିଲେ ସିନା ଭକତି ହେବ ରେ, ଭାବ କାହୁଁ ପାଇବ? ସଖା, ସେଇ ଭାବର ବଲେ ବଲେ ଆଜି ଆସିଛେଁ ଜାଣିଛ? ଏଇ ଟିକେ ଭାବ ଲାଗି ମୁଇଁ କାଣା କରିଛେଁ ଜାଣିଛ? କାଁ କରିଛ? ତ ବାବୁରେ, କାହିଁ ମୋର ସ୍ୱର୍ଗପୁର, କାହିଁ ମୋର ବୈକୁଣ୍ଠପୁର, କାହିଁ ମୋର ସେଇ ଅନନ୍ତ ଶଯ୍ୟା, ସବୁ ଛାଡ଼ିକରି ଆଜି ଟିକେ ଭାବର ଲାଗି ରେ ବାବୁ। ଏଇ ମାନବ କୂଳ ମତେ ଟିକେ ଭାବ ଦେଇଛନ୍ ଯେ, ଏଇ ଭାବ ଲାଗି ମୁଇଁ ଯୁଗେ ଯୁଗେ ଅବତାର ଧରିଛେଁ ମାନବ ଅବତାର। ତୋର ବାବୁ, ମୁଇଁ ଦେବଗଣ ହେଇକରି ବାବୁରେ, ଏଇ ମାନବ କୂଳରେ କାହିଁ ଆଜି ଅବତାର ହେଇଛେଁ ଜାଣିଛ? କେନ୍ତା ଭଞ୍ଜା? ତ ବାବୁରେ, ଏଇ ଟିକେ ଭାବର ଲାଗି। ତ ସେଇ ଦେବଗଣ, ସେଇ ମୋର ସ୍ୱର୍ଗପୁର ଛାଡ଼ିକରି, ତ ରେ ବାବୁ, ଆଜି ମୁଇଁ ଦେବଲୋକ ଆସି ଛାଡ଼ିକରି ଏହି ମାନବ କୂଳ ଅବତାର ଧାରଣ କରିଛେ। କାଣା ହେଇଛେ? ବନ୍ଧୁ ବାନ୍ଧବ ଥିଲେ, କିମ୍ବା ଆମର ଗାନ୍ଧୀ ଛତ୍ରିଆ ଥିଲେ, ସେମାନେ ଭାବ ରଖିଥିଲେ ବୋଲି ଆଜି ଡାକିଛନ୍। ଆଚ୍ଛା, ଆଚ୍ଛା। ତ ହେନ୍ତାରେ ବାବୁ, କାଣା ହେଇଛେ ଜାଣିଛ? ସେଇ ଭାବ କାଣା ଯେ ଶୁଣ। ତ ସଖା, ଆମର ବବା ଗୁଟେ ଆସିଛନ୍, ଟିକେ ରହିଯା ରେ ବୁଆ। ତ ବାବୁରେ, ଆମର ବବା ଗୁଟେ ଆସିକରି କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରୁ, ବଡ଼ ଆନନ୍ଦେ କେବା। ବଡ଼ ଭାଇ ପ୍ରେମ ସେ। ତାଙ୍କର ସହ ପରିବାରକୁ ଘଣ୍ଟ ଘୋଡ଼େଇ ରଖିଥାଉ, ବଡ଼ ଆନନ୍ଦେ କେବା। ବଡ଼ ଭାଇ ପ୍ରେମ ସେ। ତାଙ୍କର କେ କାଣା ଆମେ ଆଶୀର୍ବାଦ ଦେମା ରେ ବାବୁ? ତାଙ୍କର ଆଶୀର୍ବାଦ ଆମର ଠାନେ ଥାଉ, ବଡ଼ ଆନନ୍ଦେ କେବା। ବଡ଼ ଭାଇ ପ୍ରେମ ସେ। ରାଧେ ରାଧେ। ତ ବାବୁରେ, କେନ୍ ଭାବ ଭାବ ନେଇକରି ଆସିଛେ ଜାଣିଛ? କେନ୍ ଭାବ? ତ ବାବୁ ହୋ, ଆରେ ଭାବ ଥିଲେ ସିନା ଭକତି ହେବ ରେ, ଭାବ କାହୁଁ ପାଏବ? ପଲେଇ ଯିମା ପାରାୟଣକେ। ସଖା ହୋ, ହଁ। ଟିକେ ପାରାୟଣ ଆଡ଼େ ଯିମା। ହଁ। ତାପରେ ଫିରି ଯିମା। ତ ହେତ୍କି ସମ୍ବଲପୁରୀ ଆଡ଼େ। ତ ବାବୁରେ, ସଖା ହୋ, ଆରେ ଭାବ ଥିଲେ ସିନା ଭକତି ହେବ ରେ, ଭାବ କାହୁଁ ପାଏବ? ଆରେ ଭାବ ଥିଲେ ସିନା ଭକତି ହେବ ରେ, ଭାବ କାହୁଁ ପାଏବ? ଆରେ ଭାବ ବଲେ ଯାଇଥିଲି ହସ୍ତିନା ଭୁବନ। ଆରେ ଭାବ ବଲେ ଯାଇଥିଲି ହସ୍ତିନା ଭୁବନ, ଅର୍ଜୁନ ରଥରେ ଭାବ ସାରଥି ହୋଇନ। ବାବୁ ହୋ, ରଖବ ନେ ସିଧା ଲମେଇଥିବ। ତ ବାବୁରେ, ଆରେ ଭାବର ବଲେ ଯାଇଥିଲି ହସ୍ତିନା ଭୁବନ। ଆରେ ଅର୍ଜୁନ ରଥରେ ଭାବୁ ସାରଥି ହୋଇନ। ଆରେ ଭାବ ବଲେ ମାଗିଥିଲି ବଳି ଦ୍ୱାରେ ଦାନ। ଆରେ ନାଇଁ ମାରି ଚାପିଥିଲି ପାତାଳ ରାଜନ। ବଡ଼ ଭାଇ ପ୍ରେମ ସେ। ତ ସଖା ହୋ, ହଁ। କାଣା କାଣା କରିଥିଲି ବୁଝି ପାରଲ କେ? କହ ଟିକେ ତାର ଅର୍ଥ ବୁଝ। ତ ବାବୁରେ, ହଁ। ଏଇ ଟିକେ ଭାବ ଲାଗି ମୁଇଁ ଜଣେକର ହଲିଆ ରହିଥିଲି ରେ ବୁଆ। ତମେ? ହଁ। ନିଜେ ସ୍ୱୟଂ ବିଷ୍ଣୁ ହେଇକରି। ହଁ ସଖା। ନିଜେ କୃଷ୍ଣ ହେଇକରି। ଆରେ ଭାବ କାଣା ନି କରସି ରେ ବାବୁ। ସତ୍ କଥା। ଏଇ ଟିକେ ଭାବ ଲାଗି ମୁଇଁ ଗୁଟେ, ହଁ, ହଁ। ଅର୍ଜୁନ ରଥର ଗୁଟେ ହଲିଆ ରହିଥିଲି। ନିଜେ। ତାକର ସାରଥି ରଥ ଚଲେଇଥିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବାବୁରେ, ହଁ। ଇ ଟିକେ ଭାବ ଲାଗି କାଣା କରିଥିଲି? କେନ୍ଟା? ବଲି ଦ୍ୱାରେ ଯାଇକରି ଭିକ ମାଗିଥିଲି, ଭିକାରୀ ଗୁଟେ ହେଇଥିଲି। ନିଜେ ଦିଶୁଛ ବି ହେନ୍ତା ଭିକାରୀ ଭଳିଆ। ଆଚ୍ଛା, ହଁ, ହଁ। ଠିକ କହୁଛ। ହଁ। ତ ବାବୁରେ, ଭାବ ଏକା ମତେ ହେନ୍ତା କରିଛେ ରେ ବାବୁ। ତ କାଣା କରିଛି? ଆରେ ଭାବ ବଲେ ଯାଇଥିଲି ହସ୍ତିନା ଭୁବନ। ଆରେ ଅର୍ଜୁନ ରଥରେ ଭାବୁ ସାରଥି ହୋଇନ। ଆରେ ଭାବ ବଲେ ମାଗିଥିଲି ବଲି ଦ୍ୱାରେ ଦାନ, ନାଇଁ ମାଗି ଚାପିଥିଲି ପାତାଳ ରାଜନ। ଆରେ ଭାବ ଥିଲେ ସିନା ଭକତି ହେବ ରେ, ଭାବ କାହୁଁ ପାଏ? ଆରେ ଭାବ ଥିଲେ ସିନା ଭକତି ହେବ ରେ, ଭାବ କାହୁଁ ପାଏବ? ଆରେ ଭାବ ଥିଲେ ସିନା ଭକତି ହେବ ରେ, ଭାବ କାହୁଁ ପାଏବ? ସଖା ହୋ, କାଣା କରିଥିଲି ରେ ବାବୁ? କାଣା କରିଥିଲ? ଇ ଭାବ, ଏଇ ଭାବ ଲାଗି ମୁଇଁ କାଣା କରିଥିଲି? ତ ସଖା, ଏଇ ଭାବକୁ ଛାଡ଼ି ଦିଅ। ତ ମତେ କାଣା ଏ ଅବତାର ଧାରଣ କରି କରି କେନ୍ତା ଆସିଛୁ? ତ ବାବୁରେ, ଦିନେ କାଣା ହେଇଥିଲା ରେ ବାବୁ? ଏଇଟା ଦ୍ୱାପର ଯୁଗର କଥା। ତ କଂସ ରାଜା କାଣା କରିଥିଲା? ଅତ୍ୟାଚାର କରୁଥିଲା ରେ ବାବୁ। ଆରେ ପାପ ବଢ଼େଇତେ ଚାଲିଥିଲା। ତ ସ୍ୱର୍ଗ ମର୍ତ୍ତ୍ୟ ପାତାଳରେ ବାବୁ ତିନି ପୁରକେ ଜୟ କରିଥିଲା ରେ ବାବୁ। ସଖା, ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ଜୟ କରିଥିଲେ। ତ ଦେବଗଣକୁ ଇନ୍ଦ୍ରପଦ ଛାଡ଼ବା ଲାଗି ରେ ବାବୁ ସିଧା ସ୍ୱର୍ଗପୁରକୁ ଆକ୍ରମଣ କଲେ। ତ ସେଇ ସମୟରେ କାଣା କରିଛନ୍ ବାବୁ? କାଣା କରିଛନ୍? ତ ଏହି ଦେବଗଣ ମାନେ ମିଶି ମତେ ଆହ୍ୱାନ କରିଛନ୍। ଦେବଗଣ ମାନେ ଯାଇକରି ତମକେ ଆହ୍ୱାନ କରି ବସିଛନ୍। ହଁ ବାବୁ। ସେ ସମୟରେ କାଣା ହେଇଛେ? ସେଇ ସମୟରେ ମୁଁ ଅନନ୍ତ ଶଯ୍ୟାରେ ଶୋଇଥିଲି ବାବୁରେ। ହଁ। ଅନନ୍ତ ଶଯ୍ୟାରେ ଯେତେବେଳେ ଶୋଇଥିଲି, ହଁ। ସେଇ ସମୟରେ ମତେ ଯାଇକରି ଆହ୍ୱାନ କରିଛନ୍, କାଁ ବୋଲିକରି? କାଁ ବୋଲିକରି? ହେ ପ୍ରଭୁ ନାରାୟଣ, ତୁମେ ଏଇ ଅନନ୍ତ ଶଯ୍ୟାରେ କେତେ ଦିନ ଆଉ ଶୋଇଥିବ? ପ୍ରଭୁ, ତମର ସମୟ ଆସିଯାଇଛେ। ମର୍ତ୍ତ୍ୟମଣ୍ଡଳରେ ପାପ ବଢ଼ି ଯାଇଛେ। ପ୍ରଭୁ, ତମ ଅବତାର ଧାରଣ କର ପ୍ରଭୁ। ଆର୍ ଆମର ଜୀବନ ବଞ୍ଚ ପ୍ରଭୁ। ଆମକେ ରକ୍ଷା କର, ରକ୍ଷା କର, ରକ୍ଷା କର। ତ୍ରାହ୍ୟେ, ତ୍ରାହ୍ୟେ, ତ୍ରାହ୍ୟେ। ତ ବାବୁରେ, ଯେତେବେଳେ ଦେବଗଣଙ୍କ ଏହି ଚିତ୍କାର ଶୁଣିକରି ରେ ବାବୁ, ତ କାଣା ହେଇଛେ? କାଣା ହେଇଛେ? ଯେତେବେଳେ ଉଠି ପଡ଼ିଛେ ସଖା, ସେଇ ସମୟରେ ଗୁହାରି କରୁଛନ୍ କାଁ ବୋଲିକରି? କାଁ ବୋଲି ଗୁହାରି କରୁଛନ୍? ଆରେ ରଖ ରଖ ହରି କରୁଛୁ ଗୁହାରି, ରଖ ରଖ ହରି କରୁଛୁ ଗୁହାରି, ଆରେ ବିପଦୁ ଆମକୁ କର ହେ ପାରି। ହେ କେଶବ ହରି ଘେନ ଗୁହାରି, କଂସ ଜିଣିଛେ ସରଗପୁରୀ। ହେ କେଶବ ହରି ଘେନ ଗୁହାରି, କଂସ ଜିଣିଛେ ସରଗପୁରୀ। ତ ବାବୁ ହୋ, ତ କାଣା କରିଛନ୍ ଦେବଗଣ? ହେ ପ୍ରଭୁ, ତମେ ଅନନ୍ତ ଶଯ୍ୟା ଛାଡ଼, ତେଜ୍ୟା କର। କଂସ ସ୍ୱର୍ଗପୁରକେ ଛିଡ଼ି ନେଇଗଲାନ। ଆମେ ଦେବଗଣ ରହିମୁ କେନେ? ତ ବାବୁରେ, କଂସ ଅତ୍ୟାଚାର କରି ଚାଲିଛେ। ତ ଯାଇକରି ମତେ ଗୁହାରି କରୁଛନ୍ କାଁ ବୋଲିକରି? ରଖ ରଖ ହରି କରୁଛୁ ଗୁହାରି। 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 ବିପଦୁ ଆମକୁ କର ହେ ପାରି। ହେ କେଶବ ହରି ଘେନ ଗୁହାରି, କଂସ ଜିଣିଛେ ସରଗପୁରୀ। ହେ କେଶବ ହରି ଘେନ ଗୁହାରି, କଂସ ଜିଣିଛେ ସରଗପୁରୀ। ତ ବାବୁ ହୋ, କାଣା କହୁଛନ୍ ଦେବଗଣ? ସଖା ହୋ, ଆହା ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାର ହିରଣ୍ୟ ଛାତି ଫାଡ଼ିଲ, ପ୍ରହ୍ଲାଦକୁ ଉଦ୍ଧାର କଲ। ତ୍ରେତୟା ଯୁଗରେ ରାମ ଅବତାର ରାବଣ ତମେ ବଧିଲ, ହରି ହେ ସୀତାକୁ ଉଦ୍ଧାର କଲ। ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାର ହିରଣ୍ୟ ଛାତି ଫାଡ଼ିଲ, ପ୍ରହ୍ଲାଦକୁ ଉଦ୍ଧାର କଲ। ତ୍ରେତୟା ଯୁଗରେ ରାମ ଅବତାର ରାବଣ ତମେ ବଧିଲ, ହରି ହେ ସୀତାକୁ ଉଦ୍ଧାର କଲ। ଦ୍ୱାପର ଯୁଗରେ କୃଷ୍ଣ ଅବତାର, ଦ୍ୱାପର ଯୁଗରେ କୃଷ୍ଣ। ସଖା ହୋ, ଆରେ କଂସ ମାରି କର ପାପ ଉଦ୍ଧାରି। ହେ କେଶବ ହରି ଘେନ ଗୁହାରି, କଂସ ଜିଣିଛେ ସରଗପୁରୀ। ହେ କେଶବ ହରି ଘେନ ଗୁହାରି, କଂସ ଜିଣିଛେ ସରଗପୁରୀ। ତ ସେହି ସମୟରେ ବାବୁରେ, ଏହି କୃଷ୍ଣ ରୂପ ଧାରଣ କରିକରି ଏହି ମର୍ତ୍ତ୍ୟ ମଣ୍ଡଳରେ ଆସିକରି ବାବୁରେ, ଦେବଗଣଙ୍କ ଉଦ୍ଧାର ପାଇଁ। ବାସ୍, ବାସ୍। ସଖା, ତ ଏହି କଥା ତୁମର ସନ୍ଦେହ ଥିଲା। ହେଲେ ଗୁଟେ କଥା ବାବୁରେ। କାଁ କଥାଟେ? କାଣା ହେଇଛି ଜାଣିଛ? ହଁ। ଆଜି ମୁଇଁ ଯମୁନା କୂଲକେ ଯାଇଥିଲି। ଯମୁନା କୂଲକେ ଯାଇଥିଲ? ହଁ ସଖା। ସେ ଜାଗାରେ କାଣା ହେଇଥିଲା? କାଣା ହେଇଥିଲା ଜାଣିଛ? ହଁ। ତ ବାବୁରେ, ସେଇ ଯମୁନା କୂଲରେ ମୋର ମାଇକେ, ମୁଁ ରାଧା ମାଇକେ ଦେଖିଲା ବେଳେ ମତେ କେନ୍ତା କେନ୍ତା ଲାଗୁଛେ ରେ ବାବୁ। କେନ୍ତା ଲାଗୁଛେ କା ବୁଆ? ମତେ ଟୋଟାଲ ଭଲ ନାଇଁ ଲାଗବାର ବାବୁ। ମୁଟେ ମୁଟେ ନାଇଁ? ହଁ ସଖା, ଟିକେ ବି ଭଲ ନାଇଁ ଲାଗବାର। ବୋଲେ କାଣା ଦେଖିଛ? କାଣା ଦେଖିଛେ? ହଁ। ତ ବାବୁରେ, ଯେତେବେଲେ ମୋର ମାଇକେ ଦେଖିଲା ବେଲେ ବାବୁ ମୋର ମନ ଟିକେ ବି ନାଇଁ ବୁଝବାର। ସବୁବେଲେ ରାଧା, ରାଧା। ଏଇ! ଏ ବହାସି। ମୁଇଁ ତ ରାଧା ନୁହେଁ। ଏନ୍ତା ଭୁଲ ନାଇଁ କରେ ନା। ହଁ। ସଖା। ହଁ। କାଁ କରମି ରେ ବାବୁ? ମୋର ମାଇଣ୍ଡଟା ତ ବିଗିଡ଼ି ଗଲାନ, କାଁ କରମି ସଖା? ହେଥିଲାଗି କାଣା କରମି ବୋଲେ ଉପାୟ କିଛି ବୁଝି ନାଇଁ ପାରୁଛେ। ତୋର ଉପାୟ କିଛି ନାଇଁ ନ। ତମେ କିଛି ଜାଣିଛ? ସେଟିଂକେ ଯା। ଆଚ୍ଛା। ସେଟିଂକେ ଯାଇକି ରେଷ୍ଟର ମାରବୁ ବୋଲେ ସୋର ପାଇବୁ। ଆଚ୍ଛା। ହଁ। ତ ଜାନି ପାରମି? ହଁ, ଜାନି ପାରମି। ହରି ଏ ଦିନେ ରାଧା ତପସ୍ୱୀ ଆଦି ମୂଲ, ଗୋପୀ ଭାବ ଘେନି ହେଲେ ବିହ୍ୱଲ। ଗୋପା ଗୋ ନାମ ଦେସି ରାସେଶ୍ୱରୀ। ଗୋପା ଗୋ ନାମ ଦେସି ରାସେଶ୍ୱରୀ। ହରେ ଗୋଲକପୁର ଗୋପେ ଅବତରୀ, ଆହ୍ଲାଦିନୀ ଶକ୍ତି ରହି। ବରସନା ଗ୍ରାମରେ ଚନ୍ଦ୍ରସେନା ଘରେ ରାସେଶ୍ୱରୀ, ରାସେଶ୍ୱରୀ ଯେ। ହରେ ପ୍ରେମର ବରନ୍ତି ଭିତରେ। ଯାସେ ସରି ଯେ। ଆରେ ସେ ରାଧା ସଙ୍ଗରେ ଅନନ୍ତ ପ୍ରେମ ଭାବ ପ୍ରଧାନରେ ଜଲିଛି ମନ। ପୂର୍ବରୁ ଅଛି ବିଧିର ବିଧାନ, ପୂର୍ବରୁ ଅଛି ବିଧିର ବିଧାନ। ଘଟିଲେ ଅପୂର୍ବ ହେବ ମିଳନ ଯେ ସହଜେ ସେ ବିବାହିତ। ଆରେ କାହାକୁ କହିଲେ ଭେଟାଇବ ମତେ ରାସେଶ୍ୱରୀ ବାନୁଦୂତା ଯେ। ହରିଏ ମନରେ କରନ୍ତି ଚିନ୍ତା ଜଗତ କର୍ତ୍ତା। ତ ବାବୁ, କାଣା କରମି ବୋଲୁଛେ? କାଣା କରବ? ହଁ, ହଁ। ସେ ଆମର ଦୂତୀ ସଜନୀକେ ଡାକ। ଆଚ୍ଛା। ହଁ। ସତେ? ଡାକଲେ ଆସେ? ଦୂତୀ ସଜନୀ ଆସଲେ ଆମର କବାରଟା ହେଇପାରବା। ହଁ ତ ବାବୁ। ହଁ। ମୁଇଁ କାଣା କରମି ବୋଲେ କିଛି ବୁଝି ନାଇଁ ପାରୁଛେ। ସଖା ହୋ। ହଁ। ଆରେ କିଏ ଯାଇ ଆନି ଦେବା ଗୋପରୁ ତୁଲି ହୋ ମତେ ସେ ଗୋପରୁ ତୁଲି। ଆରେ ଗୋପରେ ଫୁଟି ବାସୁଛେ ପାଖୁଡ଼ା ମେଲି ହୋ ବାସ ପାଖୁଡ଼ା ମେଲି। ତ ବାବୁ ହୋ, ଆରେ କିଏ ଯାଇ ଆନି ଦେବା ଗୋପରୁ ତୁଲି ରେ ମତେ ଗୋପରୁ ତୁଲି। ଆରେ ଗୋପରେ ଫୁଟି ବାସୁଛେ ପାଖୁଡ଼ା ମେଲି ହୋ ବାସ ପାଖୁଡ଼ା ମେଲି। ସଖା ହୋ, ଆରେ କିଏ ଯାଇ ଆନି ଦେବା ଗୋପରୁ ତୁଲି ହୋ ଗୋପରୁ ତୁଲି। ଆରେ ଗୋପରେ ଫୁଟି ବାସୁଛେ ପାଖୁଡ଼ା ମେଲି ହୋ ବାସ ପାଖୁଡ଼ା ମେଲି। ଆରେ କିଏ ଯାଇ ଆନି ଦେବା ଗୋପରୁ ତୁଲି ହୋ ଗୋପରୁ ତୁଲି। ଆରେ ଗୋପରେ ଫୁଟି ବାସୁଛେ ପାଖୁଡ଼ା ମେଲି ହୋ ବାସ ପାଖୁଡ଼ା ମେଲି। ଆରେ ହୁରହୁରିଆ ଢୁକା ବାଜି ଖେଲୁଥିସି ହୋଲି ଝୁଲି। ଆରେ ହୁରହୁରିଆ ଢୁକା ବାଜି ଖେଲୁଥିସି ହୋଲି ଝୁଲି। ଆରେ ପାଖୁଡ଼ା ମେଲି ହୋ ବାସ ପାଖୁଡ଼ା ମେଲି। ଆରେ କିଏ ଯାଇ ଆନି ଦେବା ଗୋପରୁ ତୁଲି ହୋ ମତେ ଗୋପରୁ ତୁଲି। ହେ ଗୋପରେ ଫୁଟି ବାସୁଛେ ପାଖୁଡ଼ା ମେଲି ହୋ ବାସ ପାଖୁଡ଼ା ମେଲି। ସଖା ହୋ, ଆର୍ କାଣା ହେଇଛେ ଜାଣିଛ ବାବୁ? ଆରେ ସେ ଫୁଲ କନକ ଚମ୍ପା, ବାବୁରେ ଫୁଟି ଦିଶେ କେଡ଼େ ଶୋଭା, ବାବୁ ଫୁଟି ଦିଶେ କେଡ଼େ ଶୋଭା। ନା ବାବୁଆ, କିଏ କିଏ ବୋଲଛନ୍? ଆଚ୍ଛା, ଏଇଟା ତୋର ମୋର ବୁଆ କନକ ଚମ୍ପା ଦେଖୁଛ, କେଡ଼େ ସୁନ୍ଦର ଦିଶୁଛେ ନା? ହଁ ସଖା, ଏଇଟା ତ ପୁରା ଫୁଲ ଫୁଟିଯିବ। ଆଚ୍ଛା ବାବୁରେ, ସେ ଫୁଲ କନକ ଚମ୍ପା, ଆରେ ଫୁଟି ଦିଶେ କେଡ଼େ ଶୋଭା ହୋ ବାବୁ, ଫୁଟି ଦିଶେ କେଡ଼େ ଶୋଭା। ରେ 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 ରେ। ଆରେ ସେ ଫୁଲ ପାଖୁଡ଼ା ନା, ଆରେ ସତ୍ୟ ଶାନ୍ତି ଦୟା କ୍ଷମା ହୋ ବାବୁ, ସତ୍ୟ ଶାନ୍ତି ଦୟା କ୍ଷମା। ତ ବାବୁ, କାଁ ହେଲା? ଖାଲି ଗାଇଦେଲେ ନାଇଁ ହେଇପାରେ। ଆଚ୍ଛା। ଗାଇକରି ବୁଝାବା ପଡ଼ବା। ହଁ, ହଁ। ତମେ ଯେନ୍ କହଲ, ହଁ। ସେ ଯେ ଜିନିଷଟା କିଏ କିଏ ଦେଖ ଟିକେ ଖାଲି। ଆରେ ବାବୁ, ଏଟା ସେ କନକ ଚମ୍ପା। କେଡ଼େ ସୁନ୍ଦର ଦିଶୁଛେ ଦେଖ। କନକ ଚମ୍ପା ନାଇଁ ସେ। ଏଟା ତାର ପାଖୁଡ଼ା। ସତ୍ୟ, ଶାନ୍ତି, ଦୟା, କ୍ଷମା। ତ ବାବୁରେ, ଆରେ ସେ ଫୁଲ କନକ ଚମ୍ପା, ଫୁଟି ଦିଶେ କେଡ଼େ ଶୋଭା, ମୋ ବାବୁ, ଫୁଟି ଦିଶେ କେଡ଼େ ଶୋଭା। ଆରେ ସେ ଫୁଲ ପାଖୁଡ଼ା ନା, ସତ୍ୟ, ଶାନ୍ତି, ଦୟା, କ୍ଷମା, ହୋ ବାବୁ, ସତ୍ୟ, ଶାନ୍ତି, ଦୟା, କ୍ଷମା। ହୁରହୁରିଆ ଦୁର୍ଗା ବାଜି ଖେଲୁଥିସି ହୋଲି ଝୁଲି। ହୁରହୁରିଆ ଦୁର୍ଗା ବାଜି ଖେଲୁଥିସି ହୋଲି ଝୁଲି। ଆରେ ପାଖୁଡ଼ା ମେଲି ଓ ବାସ ପାଖୁଡ଼ା ମେଲି। ଆରେ କିଏ ଯାଇ ଆଣି ଦେବା ଗୋପରୁ ତୁଲି, ହୋ ମତେ ଗୋପରୁ ତୁଲି। ଆରେ ଗୋପରେ ଫୁଟି ବାସୁଛେ ପାଖୁଡ଼ା ମେଲି, ହୋ ବାସ ପାଖୁଡ଼ା ମେଲି। ସଖା, ତମେ ଯିବ କେ ବୋଲଛ? କିଏ? ତମେ। ମୋର୍ ଦ୍ୱାରା ନାଇଁ ହେଇପାରେ। କାଇଁ ହେଲା ରେ ବାବୁ? ସେ ଆମର୍ ଦୂତୀ ସଜନୀ ଏକା ଆସଲେ ହେଇପାରବା। ଗୁଟେ ପାର ଯ ସଖା। ନାଇଁ ରେ ବାପା। ଇ ଥରେ ଯ। ନାଇଁ ହେଇପାରେ। ମୋର୍ କଥା ମାନ ସଖା। ଆରେ ଭାଇ ଥିଲେ ଭଲା, ଖେତ୍ ଥିଲେ ଖଲା ସଖା। ଶୁଣ ତ। ତମେ କାଣା ମୋର୍ ବିପଦରେ ତମେ ସାହା ନାଇଁ ହୁଅ? ନାଇଁ, ଭାଇ ଥିଲେ ଭଲା, ଖେତ୍ ଥିଲେ ଖଲା, ମୁଇଁ ମାନୁଛେଁ। ଯେ ଯେନ୍ ଜିନିଷ୍ ନା ମୁଇଁ ଗଲେ ସିନା ହେଇପାରବା, ତା ବୋଲି ଇ ଜିନିଷ୍ ରେ ଗଲେ ହେଇପାରବା। ତାହେଲେ ତମେ ଯାଇ ନି ପାର? ନାଇଁ। ହରି ଏ ଗୋପେ 34 ଯୁଗ ଗୋପାଲୁଣୀ, ଆଠ ଗୋଟି ଗ୍ରାମେ ତାଙ୍କ ରହିଣୀ। ଶ୍ରୀରାମ ପରେ ଅଯୋଧ୍ୟାବାସିନୀ, ଶ୍ରୀରାମ ପରେ ଅଯୋଧ୍ୟାବାସିନୀ। ଜନ୍ମିଛନ୍ତି ହୋଇ ଗୋପାଲୁଣୀ, ସେମାନେ ଲଳିତା ଯୁଗ। ସେ ମଧ୍ୟ ଦୂତୀ କା ବିଶାଖା ଦୁଲଣୀ, ଦୂତୀ ସହି, ଦୂତୀ ସହି ଗୋ। ତାକୁ ଚିନ୍ତିଲେ କଳା ଶ୍ରୀମୁଖ ଦୂତୀ ଦାସ। ମୁଇଁ ତୋର ସଜନୀ କେଁ? ଆଚ୍ଛା, ତମେ ନାଇଁ କାମ ଦେବା ବଲ। ସଖା, କାଁ କରବି ସଖା? ହଁ, ହଁ। ଏନ୍ତା ଭୁଲ ନାଇଁ ହୁଏ ବୋଲୁଛେ। ହଁ, ମୁଇଁ ତୋର ସଜନୀ। ନାଇଁ ହୁଏ ରେ ବାବୁ। ହଁ। ତ କାଣା କରମି ବୋଲୁଛେ? ଡାକି ଦିଅ। ଆଁ? ଡାକି ଦିଅ ସଜନୀକେ। ଆସିବେ? ଆସିବେ। ସତେ ଆସିବେ? ହଁ। ତ ବାବୁ ହୋ। ହଁ। ଆରେ ଡାକି ଡାକି କରି ଦୂତୀ, ତଟି ଶୁଖି ଗଲାନ ଗୋ, ତଟି ଶୁଖି ଗଲାନ। ଆରେ ନାଇଁ କର ରେ ଅଭିମାନ, କଥା ମାନି ଆସନ ଗୋ, କଥା ମାନି ଆସନ। ସେ ତାର ବିନେ ରେ ଧନ, ନାଇଁ ବୁଝୁଛେ ମନ। ଆରେ ଗୋପର ଫୁଟି ବାସୁଛେ ବାସ ଚନ୍ଦନ, ସେ ମୋର ମହୁ ଝରନା। ସଜନୀ, ଆଗକେ କାଁ ହେଲା ଯେ ଆସିବ ତୁଇ? ତୁଇ ପାଗଲ ହେଲୁ ନା? ଆଚ୍ଛା। ଓ, ତମେ ସଖା। ହେ ରହି ନାଇଁ ପାରେ ନା ରେ ଦୂତୀ ଧନ, ଜଲଦି ଆସନ। ହେ ବଚି ନାଇଁ ପାରେ ନା ରେ ଦୂତୀ ଧନ, ଆର୍ ଜଲଦି ଆସନ। ଆରେ ଡାକି ଡାକି କରି ଦୂତୀ ତଟି ଶୁଖି ଗଲା ନା ଗୋ, ତଟି ଶୁଖି ଗଲା ନା। ଆରେ ନାଇଁ କର ରେ ଅଭିମାନୀ, କଥା ମାନି ଆସନ ଗୋ, କଥା ମାନି ଆସନ। ଗଲାନ ଗୋ, ତଣ୍ଟି ଶୁଖି ଗଲାନ। ନାଇଁ କର ଯେ ଅଭିମାନ, କଥା ମାନି ଆସନ ଗୋ, କଥା ମାନି ଆସନ। ସେ ତାର ବିନା ରାଗନ, ନାଇଁ ବୁଝୁଛେ ମନ, ସେ ତାର ବିନା ରାଗନ, ନାଇଁ ବୁଝୁଛେ ମନ। ଏ କପାଳେ ଫୁଟି ବାସୁଛେ ବାସ ଚନ୍ଦନ, ସେ ମାର ମାଉ ଚନ୍ଦନ। ହେ ରହି ନାଇଁ ପାରନା ରେ ଜ୍ୟୋତି ଧନ, ଜଲଦି ଆସନା। ହେ ବଞ୍ଚି ନାଇଁ ପାରନା ରେ ଜ୍ୟୋତି ଧନ, ଜଲଦି ଆସନା। ତ ବାବୁ ହୋ, ସଖୀ ମେଲାରେ ଯାଇଥିଲା ଜ୍ୟୋତି ଗୋ ଯମୁନାକେ ପାନି ଆନି। ଦେଖିଲା ବେଲୁ ଆଖି ଝୁମୁରା ନାଇଁ ଗୋ, କରୁଛେ ତାକେ ଭରଇ। ସଖୀ ମେଲା ଦାଦା ଯାଇଥିଲା ଜ୍ୟୋତି ଗୋ ଯମୁନାକେ ପାନି ଆନି। ଦେଖିଲା ବେଲୁ ଆଖି ଝୁମୁରା ନାଇଁ ଗୋ, କରୁଛେ ତାକେ ଭରଇ। ସେ ତାର ବିନା ରାଗନ, ନାଇଁ ବୁଝୁଛେ ମନ, ସେ ତାର ବିନା ରାଗନ, ନାଇଁ ବୁଝୁଛେ ମନ। ଏ କପାଳେ ଫୁଟି ବାସୁଛେ ବାସ ଚନ୍ଦନ, ସେ ମାର ମାଉ ଚନ୍ଦନ। ହେ ରହି ନାଇଁ ପାରନା ରେ ଜ୍ୟୋତି ଧନ, ଜଲଦି ଆସନା। ବଞ୍ଚି ନାଇଁ ପାରନା ରେ ଜ୍ୟୋତି ଧନ, ଜଲଦି ଆସନା। ସଖା। ଦୁସରା ଲୋକ୍ ପିଟବେ। କାଁ ହେଲା ଯେ? ଯା ତ ଝାମେଲା ହଉଛନ୍। ହଁ। ତତେ ବି ଦେବେ ଦୁଇଟା। ଆଚ୍ଛା ରେ ବାବୁ, ତୁଇ ତଲକେ ଟିକେ ଦେଖି ଦଉଛନ୍ ତ। ହଁ? ତଲକେ ଦେଖିଦେଲା ମତେ ହେନ୍ତା ମୋର୍ ସଜନୀ ଆସିଗଲେ କେଁ ବୋଲୁଥିଲେ। ବୋଲେ ମୋର୍ ତଲକେ ଦେଖିଲେ ସଜନୀ କେଁ? ହେନ୍ତା ଲାଗୁଥିଲା ରେ ବୁଆ। ପାଗଲ ପୁଗଲ ହେଇଗଲେ ନା। ହେଲା ଗୋ ବୁଆ। ତ ବାବୁରେ, ଆସିଲେ କି? ଆଉଛନ୍ ବୋ। କାଁ ହେଲା ଯେ ନାଇଁ ଆଇବାର? ବାରେ, ପିଲାଟା ପୁରା ମରିଗଲା ନ ବୋ ମା। ଏଡ଼େ ଅନ୍ୟାୟ ଲୋକ୍। ଏଇ! ନା ସଖା, ଏନ୍ତା ଅନ୍ୟାୟ କାମ କରବେ? ଆସବେ? ତ ବାବୁରେ, ହେ ତଲା ଶାଢ଼ୀରେ ମୋର୍ ମନ ଧନ କରନା। ତ ବାବୁ ହୋ, ସେ ତଲା ଶାଢ଼ୀରେ ମୋର୍ ମନ ବାବୁ କରନା। ପାୟଲ ଟିଭି। ମ୍ୟାଚିଂ ଚୁଡ଼ି କାଟିକିଲି ସୁନ ଦିଶେନା କରନା। ପାୟଲ। ସଖା ହୋ, ଆରେ କେତେ ବୁଝାବି ରେ ଧନ, ଆରେ ନାଇଁ ବୁଝୁଛେ ମୋର୍ ମନ, ଆରେ କେତେ ବୁଝାବି ରେ ଧନ, ନାଇଁ ବୁଝୁଛେ ମୋର୍ ମନ। ସେ ତାର କୁଆରୀ ମନ ମାରି ଦେଲା ନ କରନା। ସେ ତାର ଲାଲ ଶାଢ଼ୀରେ ମୋର୍ ମନ ହୋ ବାବୁ ହୋ କରନା। ଜଲଦି ଇନୁ ଭାଗ। କାଁ ହେଲା ଯେ? ନେଲେ ମେଳା ଖେଚଡ଼ାବେ। କାଁ ହେଲା ଯେ? ଇଟା ଦୁସରା ଆର୍ କଥା ହେଲା, ଦୁସରା ବୋଲୁଛେ। ଆଚ୍ଛା। ଟିକେ କେ ରଖିଦେଲୁ। ଆଚ୍ଛା। ସରିଗଲୁ ଆପୋ। ତ ବାବୁ ହୋ, ହେ ତାର ଲାଲ ଶାଢ଼ୀରେ ମୋର୍ ମନ ହୋ ବାବୁ ହୋ କରନା। ସେ ତାର ଲାଲ ଶାଢ଼ୀରେ ମୋର୍ ମନ ହୋ ବାବୁ ହୋ କରନା। ମ୍ୟାଚିଂ ଚୁଡ଼ି କାଟିକିନି ସୁନ ଦିଶେନା ହୋ କରନା। ମ୍ୟାଚିଂ ଚୁଡ଼ି କାଟିକିନି ସୁନ ଦିଶେନା ହୋ କରନା। କେତେ ବୁଝାମି ରେ ଧନ, ନାଇଁ ବୁଝୁଛେ ମୋର୍ ମନ। ରେ ଧନ, ନାଇଁ ବୁଝୁଛେ ମୋର୍ ମନ। ସେ ତାର୍ କୁଆଁରୀ ମନ ମାରି ଦେଲା ନା, କରନା। ସେ ତାର୍ ଲାଲ ଶାଢ଼ୀରେ ମୋର୍ ମନ ହୋ ବାବୁ, କରନା। ସଖା ହୋ, ଆମର ଯେନ୍ଟା କି ଆଜ୍ଞା ଆସିଥିଲେ, ତ ଆମର ଏଥି ସଭାପତି ଅଛନ୍ ଆଜ୍ଞା, ତ ବାବୁରେ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାର ଚଲାପଥରେ ପୁଷ୍ପବୃଷ୍ଟି କରୁ, ବଳ ଆନନ୍ଦେ କେବା। ହରି ବୋଲ। बोलो भाई प्रेम से। ରାଧେ ଶ୍ୟାମ। बोलो भाई प्रेम से। ରାଧେ ରାଧେ। ତ ବାବୁ ହୋ, ଆରେ ସୁନ୍ଦରୀ ଭିତରେ ଗୋ ସୁନ୍ଦରୀ ତୁହି, କେତେ ସୁନ୍ଦରୀ ନାଇଁ ପାରେ କହି, ତୋରେ ଦେଖିଲେ ବେଲୁ ସେ ସେନ, ମନ ଯାଇଛେ ରହି, ହଁ, ମନ ଯାଇଛେ ରହି। ଏ ସୁନ୍ଦରୀ ଭିତରେ ଗୋ ସୁନ୍ଦରୀ ତୁହି, କେତେ ସୁନ୍ଦରୀ ନାଇଁ ପାରେ କହି, ତୋରେ ଦେଖିଲେ ବେଲୁ ସେ ସେନ, ମନ ଯାଇଛେ ରହି। ଓ, ମନ ଯାଇଛେ ରହି। ଯେତେ ବୁଝାଲେ ରେ ଧନ, ନାଇଁ ବୁଝୁଛେ ମୋର୍ ମନ। ଯେତେ ବୁଝାଲେ ରେ ଧନ, ନାଇଁ ବୁଝୁଛେ ମୋର୍ ମନ। ଏ ତାର୍ କୁଆଁରୀ ମନ ମାରି ଦେଲା ନା, କରନା। ସେ ତାର୍ ଲାଲ ଶାଢ଼ୀରେ ମୋର୍ ମନ ହୋ ବାବୁ, କରନା। ମେଥି ଚୁଡ଼ି କାଟି କିଲି ସୁନ୍ଦର ଦିଶେ ନା, କରନା। ସୈନ। ତୁଇ ପଲାପଲି ହ ଜଲଦି। କାଁ ହେଲା ରେ ବା? ହଏ ବୋ, ତୋର ଏନ୍ତା ଭୁଲ ନାଇଁ ହୁଏ ନା? କିଏ? ତମର? ମୋର୍ ଭୁଲ କେବେ ନୁହେଁ ହେ। କାଁ ହେଲା ନାଇଁ ହୁଏ? ଆର୍ ଯେନ୍ ଦିନ ଭୁଲ ହେସି ନାଇଁ କାଁ? ଆଚ୍ଛା। ବିରାଟ ଘଟଣା ଘଟସି। ସଖା ହୋ। ହଁ। ଆସଲେ କେଁ ବୋଲଛେ? ବୋଲେ ତୁଇ ଡାକୁଥିବୁ ଯେ ସେ ଆଉଥିବା ବଲ। ନାଇଁ ଆସବା? ହଁ। ସଖା, କାଣା କରମି ବୋଲଛେ? ଆରେ ଆସ ଦୂତୀ, ଆସ ଦୂତୀ, ଆସ ଦିପହରରେ, ଡାକୁଛେ ନୀଲ ରତନା। ଆଗୋ, ଆଗୋ ସୟନୀ। ଆସଲେ। ଆଗୋ, ଇଆଡ଼େ ଆଗୋ। ଆଚ୍ଛା, ସଖା ହୋ, ଆରେ ଆସ ଦୂତୀ, ଆସ ଦୂତୀ, ଆସ ମୋର୍ ବାହନରେ, ଡାକୁଛେ ନୀଲ ରତନ। ରାଧା ରାଧା ବୋଲି ସରି ଯାଉଛ ଜୀବନରେ, ଡାକୁଛେ ନୀଲ ରତନ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ, ସରି। ନାଇଁ ସେ। ଆଚ୍ଛା। ବାବୁ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାଟେ ମାନ। ଜାନୁଛେଁ ଯେ। ଆରେ ଆସ ଦୂତୀ, ଆସ ଦୂତୀ, ଆସ ଦୂତୀ ବାହାନାରେ ଡାକୁଛେ ନୀଲ ରତନ। ଆରେ ରାଧା ରାଧା ବୋଲି ସେଇ ଯାଉଛେ ଜୀବନରେ, ଡାକୁଛେ ନୀଲ ରତନ। କାଇଁ ହେଲା, ନେଇ ଆସନ୍ କେ ବୋଲୁଛେ। କିଏ? ଆମର ସେ, ଆଗୋ, ଆଗୋ ଆସନି। ଏ ବାଟା ପଲଉଛୁ ରେ ବା, ଡାକି ଆରେ। କାଇଁ ହେଲା କି? ପିଲାକେ ଦେଖଲେ ସଜନୀ ବଏଲୁ। ହେଟା ଏକ ଚୁପି ପଲାଲେ ରେ ବୁଆ, ମୋର କଥା ଶୁନିକରି। ହେଟା? ହଁ। ହେଟା ତୋର ସଜନୀ। ନାଇଁ ସେ। ଏଡ଼ା ବୁଢ଼ୀ ହେଲୁ କା। ସଖା ହୋ, ଆରେ ଆସ ଦୂତୀ, ଆସ ଦୂତୀ, ଆସ ଦୂତୀ ବାହାନାରେ ଡାକୁଛେ ନୀଲ ରତନ। ଆରେ ରାଧା ରାଧା ବୋଲି ସେଇ ଯାଉଛେ ଜୀବନରେ, ଡାକୁଛେ ନୀଲ ରତନ। ଆରେ ରାଧା ରାଧା ବୋଲି ସେଇ ଯାଉଛେ ଜୀବନରେ, ଡାକୁଛେ ନୀଲ ରତନ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାଟେ ମାନ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାଟେ ମାନ। ଆସ ଦୂତୀ, ଆସ ଦୂତୀ, ଆସ ମୋର୍ ବାହାନାରେ, ଡାକୁଛେ ନୀଲ ରତନ। ଆରେ ରାଧା ରାଧା ବୋଲି ସେ ଯାଉଛେ ଜୀବନରେ, ଡାକୁଛେ ନୀଲ ରତନ। ଦୂତୀ, ଆଗୋ ଶୁନ୍। ସଖା ହୋ, ଆଗୋ ତ୍ରେତୟାର ଯୁବା କାଲେ ବନେ ଗମନ। ହେ ପଞ୍ଚବଟୀ ବନୁ ସୀତା ନେଲା ରାବଣ। ଆଗୋ ତ୍ରେତୟାର ଯୁବା କାଲେ ବନେ ଗମନ। ହେ ପଞ୍ଚବଟୀ ବନୁ ସୀତା ନେଲା ରାବଣ। ଆରେ ଦ୍ୱାପରରେ ସେ ରାଧା ମୁଇଁ ତାର ଶ୍ୟାମ। ଆରେ ତ୍ରେତୟାର ଦୁଃଖ ଭୋଗି ଆସୁଛେ ଧନ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାଟେ ମାନ। ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାଟେ ମାନ। ଆରେ ଆସ ଦୂତୀ, ଆସ ଦୂତୀ, ଆସ ଦୂତୀ ବାହାନାରେ, ଡାକୁଛେ ନୀଲ ରତନ। ରାଧା ରାଧା ବୋଲି ସେଇ ଯାଉଛେ ଜୀବନରେ, ଡାକୁଛେ। ଧର୍। ଇ ବା ହେଲା। ମୁଇଁ ତୋର୍ ସଜନୀ ହେମି, ଧର୍। ହେଲା ଗୋ। ଇଟା ମୁଇଁ ମୋର୍ ଲୁକ ବାକ ଏନ୍ତା ଭୁଲ କାଏଁ ନି ହୁଏ। କେଭେ ନି କରେ, ଏଟା ପହଲା ହଉଛେ। ନାଇଁ, ମୋର୍ ଲୁକ ବାକ ବୋଲି ବି ନାଇଁ ଚିହ୍ନେ, ଧର୍, ଧର୍। ଆଚ୍ଛା, ହେଲା, ହେଲା ରେ ବା। ହେଲା, ତୁଇ ଆଗେ ଗଲୁ ବୋଲି ଦେଖିଦେଲି କି ପଛକେ। ଆଚ୍ଛା, ହେଇଛେ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାଟେ ମାନ। ଆରେ ଆସ ଦୂତୀ, ଆସ ଦୂତୀ, ଆସ ଦୂତୀ ବାହାନାରେ, ଡାକୁଛେ ନୀଲ ରତନ। ରାଧା ରାଧା ବୋଲି ସେଇ ଯାଉଛେ ଜୀବନରେ, ଡାକୁଛେ ନୀଲ ରତନ। ତମେ କେନ ଅଛ ସୁନା? ଜଲଦି ଆସ।